Hello everyone, welcome to our channel Maths Beginning. ଆଜି ଆମେ ଷଷ୍ଠ ଶ୍ରେଣୀର ଏକାଦଶ ଅଧ୍ୟାୟ ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ପରିମିତି। ପରିମିତିକେ ଆମେ ଇଂଲିଶରେ ମେନ୍ସୁରେସନ ବି କହେସୁଁ। ତ ଆମେ ପରିମିତିରେ ପରିସୀମା ଓ କ୍ଷେତ୍ରଫଳ ପଢ଼ମା, ବଏଲେ ଇ ଚିତ୍ରମାନଙ୍କର ବେସିକ୍ ଆମକେ ଜାନବାର ଅଛେ। ଆର୍ ଆମେ ପୂର୍ବ କ୍ଲାସରେ ଇଟା ଅଲରେଡି ଡିସ୍କସ୍ କରି ସାରିଥିନା ନ, ଇମାନଙ୍କର ବେସିକ୍। ଫିର୍ ବି ଇ ଟପିକରେ ଅଛେ ବୋଲିକରି ପହଲା ଆମେ ଟିକେ ବେସିକ୍ ଜାନିନେମା। ତ ଆସୁନ୍ ଆମେ ବେସିକ୍ ପଢ଼ମା। ଆୟତକ୍ଷେତ୍ରର ପହଲା ବେସିକ୍ ମାନେ ଦେଖୁନ୍, କାଣା କାଣା ଏଥିରେ ବେସିକ୍ ଅଛେ ଯେ। ଇ କନ୍ କନ୍ ମାନକେ ଦେଖୁନ୍, ଇ କନ୍ କନ୍ ମାନକେ କହେମା ଆମେ ଗୁଟେ ଗୁଟେ ତାର ଶୀର୍ଷବିନ୍ଦୁ। A ଶୀର୍ଷବିନ୍ଦୁ, B, C, D, ଇଟା ଗୁଟେ ଗୁଟେ ହଉଛେ ଆୟତଚିତ୍ରର ଶୀର୍ଷବିନ୍ଦୁ। ବଏଲେ କେତେଟା ଶୀର୍ଷବିନ୍ଦୁ ପାଏମା? ଚାରଟା ଶୀର୍ଷବିନ୍ଦୁ। ହେନ୍ତା ଏଥିରେ ବାହୁ ମାନେ ବି ଅଛନ୍। ଦେଖୁନ୍, ଇଟା ବାହୁ ମାନେ ବି ଅଛନ୍। ତ ବାହୁ ସଂଖ୍ୟା କେତେଟା ପାଏମା? ବାହୁ ବି ଚାରଟା ପାଏମା। ତାପରେ ଏଥିରେ କୋଣ ମାନେ ବି ତ ପାଏମା। ତ କୋଣ ବି ଅଛନ୍। କୋଣ ସଂଖ୍ୟା କେତେଟା? କୋଣ ବି ଚାରଟା କୋଣ ଅଛନ୍। ହେନ୍ତା ଏଥିରେ ଇମ୍ପୋର୍ଟାନ୍ସ କାଣା ଆମକେ ଜାନବାର ଅଛେ ଆୟତଚିତ୍ର ଥିନ୍? ଦେଖୁନ୍, ଇ ଆୟତଚିତ୍ରରେ ବିପରୀତ ବାହୁ ମାନେ, ବିପରୀତ ବାହୁର ଦୈର୍ଘ୍ୟ ପରସ୍ପର ସମାନ। ଯେନ୍ତା କି ଇ ବିପରୀତ ବାହୁ ଇତାର ସାଙ୍ଗେ ସମାନ। ଆମେ ଯଦି AB ବାହୁ ନେମା, AB ବାହୁ ନେମା, AB ବାହୁର ବିପରୀତ ବାହୁ କାଣା ହେବା? CD ବାହୁ। ତ ଇ ଦୁହେଁ ପରସ୍ପର ସମାନ ହେବେ। ହେନ୍ତା ଯଦି ଆମେ AD ବାହୁ ନେମା, AD ବାହୁ ନେମା, AD ବାହୁ କାହାର ବିପରୀତ ହେବା? AD ବାହୁ BC ବାହୁର ବିପରୀତ ହେବା। ତ BC ବାହୁ ପରସ୍ପର ସମାନ ହେବା, AD ବାହୁ ସମାନ BC ବାହୁ ପରସ୍ପର ସମାନ ହେବା। ତ ଏଥିରୁ ଆମେ କାଣା ଜାନନା? ଆର୍ ଦେଖୁନ୍, ଇନେ କୋଣ ମାନେ ବି ଅଛନ୍। ତ ଏଥିରୁ ଆମେ ପହଲା ଜାନନା, ପହଲା ପଏଣ୍ଟ ଯେ ଆୟତଚିତ୍ରରେ ବିପରୀତ ବାହୁ ପରସ୍ପର ସମାନ। ପହଲା ପଏଣ୍ଟ ଜାନନା, ବିପରୀତ ବାହୁ ପରସ୍ପର ସମାନ ବୋଲି। ସେକେଣ୍ଡ ପଏଣ୍ଟ ଆମେ କାଣା ଜାନନା? ପ୍ରତ୍ୟେକ କୋଣ ସମକୋଣ, ପ୍ରତ୍ୟେକ କୋଣ ସମକୋଣ, ପ୍ରତ୍ୟେକ କୋଣ ସମକୋଣ। ପ୍ରତ୍ୟେକ କୋଣ ସମକୋଣ ବଏଲେ କାଣା? ସମକୋଣର ଅର୍ଥ ଯେଉଁ କୋଣର ପରିମାଣର ସମଷ୍ଟି, ଯେଉଁ କୋଣ 90 ଡିଗ୍ରୀ ହେବା, ସେଟାକେ କହେସୁଁ ଆମେ ସମକୋଣ। ତ ଆୟତଚିତ୍ରରେ ଏତେ ଇମ୍ପୋର୍ଟାଣ୍ଟ ବେସିକ୍ ଥିଲା। ହେନ୍ତା ଦେଖୁନ୍, ଆମେ ଇନେ ବର୍ଗଚିତ୍ରରେ ଦେଖମା। ଦେଖୁନ୍, ବର୍ଗଚିତ୍ରରେ ବି ହେନ୍ତା ଇନେ ଶୀର୍ଷବିନ୍ଦୁ ମାନେ ଅଛେ। କେତେଟା ଶୀର୍ଷବିନ୍ଦୁ ପାଏମା? ଚାରଟା ଶୀର୍ଷବିନ୍ଦୁ ପାଏମା, ଚାରଟି। ହେନ୍ତା ବର୍ଗଚିତ୍ରରେ ବାହୁ ମାନେ ଅଛନ୍। ଇନେ ବି ବର୍ଗଚିତ୍ରରେ ଚାରଟା ବାହୁ, 1, 2, 3, 4, ଚାରଟି ବାହୁ। ହେନ୍ତା ଇନେ ବି କୋଣ ପାଏମା, ଇନେ ବି କୋଣ ଚାରଟା ପାଏମା, ଯେନ୍ଟା କି ସମକୋଣ ଏକା କୋଣ ପାଏମା ଇନେ ବି। ଆଉ ତାପରେ ଯେନ୍ଟା ଇମ୍ପୋର୍ଟାଣ୍ଟ କଥା ଇନେ ଜାନବାର ଅଛେ, ଇନେ ପ୍ରତ୍ୟେକ ବାହୁ ସମାନ, ବଏଲେ ତାର ଅର୍ଥ ଚାରି ବାହୁର ଦୈର୍ଘ୍ୟ ସମାନ। ତ ଇନେ ଆମେ କହିପାରମା ବର୍ଗଚିତ୍ରର ବାହୁ ମାନେ ସମାନ, ପରସ୍ପର ସମାନ, ବଏଲେ ତାର ଅର୍ଥ ଚାରି ବାହୁ ସମାନ ବଏଲେ ବି ଚଲବା। ଚାରି ବାହୁ ସମାନ କିମ୍ବା ସମସ୍ତ ବାହୁ ସମାନ ବଏଲେ ବି ଚଲବା। ତ ଇଟା ଥିଲା ବେସିକ୍ ଇମ୍ପୋର୍ଟାଣ୍ଟ ଜିନିଷ। ଆର୍ ଇଟା ଇନେ ବି ସବୁ କୋଣ 90 ଡିଗ୍ରୀ ଏକା ହେବା। ତ ଇଟା ଯଦି ମୁଇଁ ଲେଖମି ବଏଲେ ପ୍ରତ୍ୟେକ କୋଣ ସମକୋଣ ମୁଇଁ କହିପାରମି। ତ ଇଟା ଥିଲା ଆମର ଇମ୍ପୋର୍ଟାଣ୍ଟ ଜିନିଷ ମାନେ, ବେସିକ୍ ମାନେ, ଯେନ୍ଟା କି ଆପଣ ମାନକେ ଜାନବାର କଥା। ଆସୁନ୍ ଆମେ ପରିସୀମା ବାହାର କରବାର ସୂତ୍ରଟା ଜାନମା। ତ ଦେଖୁନ୍, ପହଲା ଆମେ ଆୟତକ୍ଷେତ୍ରର ପରିସୀମା ବାହାର କରବାର ସୂତ୍ର ପଢ଼ମା। ତ ପହଲା ଆପଣ ମାନେ ଇଟା ଜାନବାର କଥା, ପରିସୀମା କେନ୍ଟାକେ କହେସନ୍? ଆୟତଚିତ୍ରର ପରିସୀମା କେନ୍ଟାକେ କହେମା? ଇଟାକେ ଦେଖୁନ୍, ଇ ଯେନ୍ ବାହୁ ମାନେ ଅଛନ୍, A ରୁ D, D ରୁ C, C ରୁ B ବା A ରୁ B କେ, ଇଟାକେ ଆମେ କହେମା ପରିସୀମା। ବଏଲେ କୌଣସି ବି ଗୁଟେ ଚିତ୍ରଟେ ଆବଦ୍ଧ ହେଇଥିବା, ସେ ଚିତ୍ରର ଯେନ୍ ବାହୁ ମାନେ ଅଛେ ବା ବାଉଣ୍ଡ୍ରି ଯେନ୍ ଥିସି, ଯେନ୍ତା କି ଆପଣ ମାନେ ଡୁଲି ଦେଖିଥିବେ, ଡୁଲିରେ ଏୟାର ମାନେ ଦିଆ ହେଇଥିସି, ହେ ଏୟାର ମାନକେ ଆମେ କହେମା କାଣା? ପରିସୀମା। ହେ ଏୟାର ମାନକେ ଆମେ କହେମା ପରିସୀମା। ତ ଇ ପରିସୀମାର ସୂତ୍ର ଆମକେ ବାହାର କରବାର ଅଛେ। ଇ ଯେନ୍ଟା ଇ ସବୁ ବାହୁ ମାନଙ୍କର ଦ୍ୱାରା ଆବଦ୍ଧ ହେଇଛେ, ଏଟାକେ କହେସୁଁ ପରିସୀମା। ତ ଇ ପରିସୀମାର ସୂତ୍ର ଆମେ ବାହାର କର୍ମା। କାହାର? ଆୟତଚିତ୍ରର ପରିସୀମାର ସୂତ୍ର। ତ ଦେଖୁନ୍, ଆପଣ ମାନେ ଜାନିଛନ୍ ଯେ ଇଟା ଦୈର୍ଘ୍ୟ ହେବା, ଇ ବାହୁକେ କହେମା ଦୈର୍ଘ୍ୟ, ବଏଲେ ଇଟାକେ ବି ଦୈର୍ଘ୍ୟ କହେବାର ପଡ଼ବା, କାଏଁ ଆୟତଚିତ୍ରର ଦୁଇଟା ବାହୁ ପରସ୍ପର ସମାନ ହେସନ୍ ବିପରୀତ ବାଲା। ତ ଇଟା ପ୍ରସ୍ଥ ହେଲା ବଏଲେ ଇଟା ବି ପ୍ରସ୍ଥ ହେବା, ଯେହେତୁ ଆୟତଚିତ୍ରର ବିପରୀତ ବାହୁ ଦୁହେଁ ସମାନ ହେସନ୍। ତ ଇନେ ଦେଖୁନ୍, ସବକେ ମିଶାବାର ପଡ଼ବା ଆମକେ। ପରିସୀମାରେ କାଣା? ସବକେ ମିଶାବାର ପଡ଼ବା। ତ ଇନେ କାଣା ହେବା? ଦୈର୍ଘ୍ୟ କେତେଟା ପାଏନା ଆମେ? ଦୁଇଟା। ଦୈର୍ଘ୍ୟ ପ୍ଲସ୍ ଦୈର୍ଘ୍ୟ, ପ୍ଲସ୍ ପ୍ରସ୍ଥ ବି ଦୁଇଟା ଅଛେ, ତ ଇନେ ଆମେ ପ୍ରସ୍ଥ ବି ନେଇଯିମା, ପ୍ରସ୍ଥ ପ୍ଲସ୍ ପ୍ରସ୍ଥ ହେଇଯିବା। ଦେଖୁନ୍, ଇନେ ଦୈର୍ଘ୍ୟ ଦୁଇଟା ଅଛେ ବୋଇଲେ ଆମେ ଏନ୍ତା ଲେଖିପାରମା କେଁ, 2 ଗୁଣନ ଦୈର୍ଘ୍ୟ ଲେଖିପାରମା, ଯେହେତୁ ଦୁଇଟା ଦୈର୍ଘ୍ୟ ଅଛେ। ହେନ୍ତା ପ୍ରସ୍ଥକେ ବି ଲେଖିପାରମା କେଁ, 2 ଗୁଣନ ପ୍ରସ୍ଥ, 2 ଗୁଣନ ପ୍ରସ୍ଥ ଲେଖିପାରମା ଆମେ। ହେନ୍ତା ଆମେ 2କେ କମନ୍ ନେଇ ପାରମା ଆରାମସେ। ଇନର୍ 2 ଆର୍ ଇନର୍ 2 ଅଛେ, 2କେ ଯଦି କମନ୍ ନେଇଗନା ବୋଇଲେ କାଣା ଭିତରେ ରହିଯିବେ? ଖାଲି ଦୈର୍ଘ୍ୟ ଆରୁ ପ୍ରସ୍ଥ। ତ ଦୈର୍ଘ୍ୟ ଯୁଗ ଚିହ୍ନ ଅଛେ, ଯୁଗ ପ୍ରସ୍ଥ। ତ ଆମର ସୂତ୍ର ବାହାରି ଗଲା। ତ ଆମେ ଜାନନା ଯେ ଆୟତଚିତ୍ରର ପରିସୀମାର ସୂତ୍ର କାଣା? 2 ଗୁଣନ ଦୈର୍ଘ୍ୟ ଯୁଗ ପ୍ରସ୍ଥ। ଇନେ ଗୁଣନ ଚିହ୍ନ ଦେଲେ ବି ଚଲବା, ନି ଦେଲେ ବି ଚଲବା, ଯେହେତୁ ବନ୍ଧନୀର ଅର୍ଥ ଏକା ଗୁଣନ। ତ ଆପଣମାନେ ଜାନିପାରିଲେ ଯେ ପରିସୀମା କେନ୍ତା କରି ନିର୍ଣ୍ଣୟ କରାଯାଏସି। ଆସୁନ୍ ଆମେ ଇହାଦେ ବର୍ଗଚିତ୍ରର ପରିସୀମାର ସୂତ୍ର ବାହାର କରବାଟା ଶିଖମା। ଆପଣମାନେ ଜାନଲେ ଯେ ଯେନ୍ ବାହୁ ଦ୍ୱାରା ଆବଦ୍ଧ ହେଇଥିସି, ହେଟାକେ ଆମେ ଏକା ପରିସୀମା ବୋଲିକରି କହେସୁଁ। ତ ଇଟା ହଉଛେ ତାର ପରିସୀମା, ପରିସୀମା। ତ ଆମେ ପରିସୀମା ଯେତେବେଲେ ବାହାର କର୍ମା, ଆମେ ଜାନିଛୁଁ ଯେ ବର୍ଗଚିତ୍ରରେ ପ୍ରତ୍ୟେକ ବାହୁ ସମାନ, ବୋଇଲେ ସମସ୍ତ ବାହୁ ସମାନ ହେସନ୍। ତ ହେଥିର ଲାଗି ଇନେ ଲେଖା ହେଇଛେ ଦୈର୍ଘ୍ୟ ସମାନ ପ୍ରସ୍ଥ, ବୋଇଲେ ଦୈର୍ଘ୍ୟ 4 ସେମି ହେଲେ ପ୍ରସ୍ଥ ବି 4 ସେମି ଏକା ହେବା, ହେଥିର୍ ଦୈର୍ଘ୍ୟ ଆରୁ ପ୍ରସ୍ଥଟା ଅଲଗା ହେଇ ନି ପାରନ୍। ତ ଦୈର୍ଘ୍ୟ ସମାନ ପ୍ରସ୍ଥ ହେଇଯିବା। ସେଥିର୍ ଲାଗି ଆମେ ଯଦି ଇନେ ଚାରଟା ଦୈର୍ଘ୍ୟ ଲେଖିଦେମା ବୋଇଲେ ବି ଚଲବା, କି ପ୍ରସ୍ଥ ବି ଚାରଟା ଲେଖିଦେମା ବୋଇଲେ ବି ଚଲବା। ତ ଭାବି ନଉନ୍, ମୁଇଁ ଦୈର୍ଘ୍ୟ ଲେଖିଦେନି, ଦୈର୍ଘ୍ୟ ପ୍ଲସ୍ ଦୈର୍ଘ୍ୟ ପ୍ଲସ୍ ଦୈର୍ଘ୍ୟ ପ୍ଲସ୍ ଦୈର୍ଘ୍ୟ, ଯେହେତୁ ଦୈର୍ଘ୍ୟ ପ୍ରସ୍ଥ ସାଙ୍ଗେ ସମାନ ହେ। ତ ଇନେ ମୁଇଁ କେତେଟା ଦୈର୍ଘ୍ୟ ଲେଖିନି? ଚାରଟା। ସେଥିର୍ ଲାଗି ଇନେ 4 ହେବା, 4 ଗୁଣନ ଦୈର୍ଘ୍ୟ ହେଇଯିବା, 4 ଗୁଣନ ଦୈର୍ଘ୍ୟ ହେଇଯିବା। ଆର୍ ଯଦି ମୁଇଁ କହେମି ଇ ଦୈର୍ଘ୍ୟ ଜାଗାରେ କିମ୍ବା ପ୍ରସ୍ଥ ଜାଗାରେ ଇଟାକେ ଯଦି ମୁଇଁ ବାହୁ ସାଙ୍ଗେ ସମାନ ବୋଇଲି କିଛି ହେବା କେଁ? ବାହୁ ସାଙ୍ଗେ ସମାନ ବୋଇଲେ ହେଲେ କିଛି ବଦଲିବା କେଁ? ନି ବଦଲେ। ଦୈର୍ଘ୍ୟ ବି ହେ ବାହୁ ହେ, ପ୍ରସ୍ଥ ବି ହେ ବାହୁ ହେ, ଆର୍ ବାହୁ ତ ଅଲରେଡ଼ି ହେ ଏକା। ତ ସେଥିର ଲାଗି ମୁଇଁ ଇନେ ଇଟା ବି ଲେଖିପାରମି, 4 ଗୁଣନ ଗୋଟିଏ ବାହୁର ଦୈର୍ଘ୍ୟ, ଗୋଟିଏ ବାହୁର ଦୈର୍ଘ୍ୟ, ଯେହେତୁ ଆମେ ଗୁଟେ ବାହୁର ଦୈର୍ଘ୍ୟ ଏକା ନେସୁଁ। ତ ଆମର ସୂତ୍ର ରେଡ଼ି ହେଇଗଲା ଯେ ବର୍ଗକ୍ଷେତ୍ରର ପରିସୀମାର ସୂତ୍ର କାଣା? 4 ଗୁଣନ ଗୋଟିଏ ବାହୁର ଦୈର୍ଘ୍ୟ। ତ ଦେଖୁନ୍, ଇଟା କେନ୍ତା କରି ଆସଲା? ଇଟା ଦୈର୍ଘ୍ୟ, ଇଟା ପ୍ରସ୍ଥ, ଇଟା ଦୈର୍ଘ୍ୟ, ଇଟା ପ୍ରସ୍ଥ, ହେନ୍ତା ହେବା। କିନ୍ତୁ ଇନେ ଆମେ ଜାନିଛୁଁ ଯେ ବର୍ଗକ୍ଷେତ୍ରରେ ପ୍ରତ୍ୟେକ ବାହୁ, ସମସ୍ତ ବାହୁ ସମାନ ହେ ବୋଲିକରି। ତ ତାର ଅର୍ଥ ଇନେ ଦୈର୍ଘ୍ୟ ଜାଗାରେ ପ୍ରସ୍ଥ ନେଲେ ବି ଚଲବା, ଆର୍ ଦୈର୍ଘ୍ୟ ପ୍ରସ୍ଥ ସମାନ, ବାହୁ ବି ସମାନ କଥା। ସେଥିର୍ଲାଗି ଆମେ ଦୈର୍ଘ୍ୟ ଦୈର୍ଘ୍ୟ ନେମା କିମ୍ବା ପ୍ରସ୍ଥ ପ୍ରସ୍ଥ ନେଇଗଲେ ବି ସମାନ କଥା। ତ ଇନେ କେତେଟା ଦୈର୍ଘ୍ୟ ଅଛେ? ଚାରଟା ଅଛେ, ହେଥିର୍ଲାଗି 4 ଗୁଣନ ଦୈର୍ଘ୍ୟ ଲେଖିପାରମା। ଆର୍ ଦୈର୍ଘ୍ୟ ଜାଗାରେ ଆମେ ବାହୁ ବସେଇଦେଲେ ବି ଚଲବା। ତ ତାର ଅର୍ଥ 4 ଗୁଣନ ଗୋଟିଏ ବାହୁର ଦୈର୍ଘ୍ୟ ଆମେ ଜାନି ପାଏନା ବୋଇଲେ ବି ପରିସୀମାର ସୂତ୍ର ବାହାରି। ଆସୁନ୍ ଇହାଦେ ଆମେ ଶିଖମା କ୍ଷେତ୍ରଫଳ ବାହାର କରବାରଟା। ତ ଦେଖୁନ୍, କ୍ଷେତ୍ରଫଳ କାହାକେ କହେମା? ଯେନ୍ ବାହୁ ଦ୍ୱାରା ଆବଦ୍ଧ ହେଇଥିବା ଗୁଟେ ଚିତ୍ରଟେ, ଆର୍ ଯେନ୍ ଭିତରେ ଇଟା ଅଛେ ସେ ଜିନିଷକେ, ଯେନ୍ତା କି ଆମେ ମୁଇଁ କହିଥିନି ଗୁଟେ ଡୁଲିଟେ ଅଛେ, ସେଥିରେ ଏୟାର କେ ଛାଡ଼ିଦେବେ ଆର୍ ଭିତରେ ଯେନ୍ ଚାଷ କରାହେସି, ସେ ଚାଷ ଜମିକେ ଏକା ଆମେ କହେମା କାଣା? କ୍ଷେତ୍ରଫଳ। ଚାଷ ଜମିକେ ଏକା କହେମା ଆମେ କ୍ଷେତ୍ରଫଳ। ତ କ୍ଷେତ୍ରଫଳର ସୂତ୍ର କାଣା ହେସି? ଆୟତକ୍ଷେତ୍ରର କ୍ଷେତ୍ରଫଳ ସୂତ୍ର ଦୈର୍ଘ୍ୟ ଗୁଣନ ପ୍ରସ୍ଥ ହେସି। ଆୟତକ୍ଷେତ୍ରର କ୍ଷେତ୍ରଫଳ ସୂତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ ହେସି। ଆର୍ ଦୈର୍ଘ୍ୟ ଗୁଣନ ପ୍ରସ୍ଥ କାଣା ହେସି? ବର୍ଗ ଏକକ ହେସି, ହେଟା ବି ଟିକେ ସୋର୍ ରଖିଥିବେ। ଇନେ କାଣା ହେବା? ବର୍ଗ ଏକକ। ଇ ଏକକ ଜାଗାରେ ସେମି ଆସିପାରବା, ମିଟର ଆସିପାରବା, କିଲୋମିଟର ଆସିପାରବା, ଯାଣା ବି ଆସିପାରେ। ତ ଇଟା ହଉଛେ କ୍ଷେତ୍ରଫଳ ସୂତ୍ର। ଆୟତକ୍ଷେତ୍ରର କ୍ଷେତ୍ରଫଳ ସୂତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଯଦି ଭାବିନୁନ୍ ମତେ ଦୈର୍ଘ୍ୟ ବାହାର କରବାର ଅଛେ, ଭାବିନୁନ୍ ମତେ ଦୈର୍ଘ୍ୟ ବାହାର କରବାର ଅଛେ, ଆର୍ ମତେ କ୍ଷେତ୍ରଫଳ ଦେଇଛେ ଆର୍ ପ୍ରସ୍ଥ ଦେଇଛେ, ମୁଇଁ କେନ୍ତା କରି ବାହାର କରମି? ମୁଇଁ କାଁ କରମି? କ୍ଷେତ୍ରଫଳକେ ଉପରେ ରଖିଦେମି, କ୍ଷେତ୍ରଫଳ ଡିଭାଇଡେଡ୍ ବାଇ ପ୍ରସ୍ଥ କରିଦେମି, ବୋଇଲେ ତାର ଅର୍ଥ ଏଟା ହରଣ କରିଦେମି। କ୍ଷେତ୍ରଫଳ ହରଣ ପ୍ରସ୍ଥ କରିଦେମି ବୋଇଲେ ମୋର୍ ଦୈର୍ଘ୍ୟ ପାଇଯିମା। ଭାବିନୁନ୍ ଯେ ପ୍ରସ୍ଥ ବାହାର କରବାର୍ ଲାଗି ଦେଇଛେ, ପ୍ରସ୍ଥ ବାହାର କରବାର୍ ଲାଗି ଆମକେ ଦେଇଛେ, ଆରୁ କାଁ କରିଛେ? କ୍ଷେତ୍ରଫଳ ଦେଇ ଦେଇଛେ ଆର୍ ଦୈର୍ଘ୍ୟ ଦେଇ ଦେଇଛେ, ତ ପ୍ରସ୍ଥ ଆରାମ ସେ ବାହାର କରି ପାରମା। କ୍ଷେତ୍ରଫଳ ହରଣ କାଣା କରିଦେମା ଆମେ? ଦୈର୍ଘ୍ୟ କରିଦେମା। ଯେହେତୁ ଯେନ୍ଟା ଦୁଇଟା ଦେଇଥିବା ବେଲେ ଆମେ 3 ନମ୍ବରଟା ବାହାର କରି ପାରମା। ତ ଆପଣମାନେ ଏଇ ତିନଟା ଫର୍ମୁଲାକେ ଭଲସେ ଧ୍ୟାନ ଦେଇକରି ସୋର୍ ରଖିଥିବେ ଏଟାକେ। ଦେଖୁନ୍, କ୍ଷେତ୍ରଫଳର ସୂତ୍ର ହଉଛେ, ଆୟତଚିତ୍ରର କ୍ଷେତ୍ରଫଳ ସୂତ୍ର ହଉଛେ ଦୈର୍ଘ୍ୟ ଗୁଣନ ପ୍ରସ୍ଥ ବର୍ଗ ଏକକ, ଆରୁ ଦୈର୍ଘ୍ୟର ସୂତ୍ର ହଉଛେ କ୍ଷେତ୍ରଫଳ ହରଣ ପ୍ରସ୍ଥ, ଆର୍ ପ୍ରସ୍ଥର ସୂତ୍ର ହଉଛେ କ୍ଷେତ୍ରଫଳ ହରଣ ଦୈର୍ଘ୍ୟ। ବର୍ଗକ୍ଷେତ୍ରର କ୍ଷେତ୍ରଫଳ କେନ୍ତା ହେବା ଆମେ ବାହାର କର୍ମା। ତ ଦେଖୁନ୍, ଇଟା ତ ଆମେ ଜାନିଛୁଁ, ଇଟା ଗୁଟେ ଚିତ୍ରଟେ ଆବଦ୍ଧ ହେଇଛେ, ଆଉ ତାର୍ ଯାହା ଭିତରେ ବି କିଛି ବି ଚାଷ ଜମିରେ ଚାଷ କରାଯିବା, ସେଟାକେ କହେସୁଁ ଆମେ କାଣା? କ୍ଷେତ୍ରଫଳ। ତ ବର୍ଗଚିତ୍ରର କ୍ଷେତ୍ରଫଳ ସୂତ୍ର କାଣା ହେବା? ଦେଖୁନ୍, ଆମେ ଜାନିଛୁଁ ଇଟା ଦୈର୍ଘ୍ୟ, ଇଟା ପ୍ରସ୍ଥ। ତ ଆମେ ଇଟାକେ ଇଟା ବି କହିପାରସୁଁ, ଦୈର୍ଘ୍ୟ ସମାନ ପ୍ରସ୍ଥ ସମାନ ବାହୁ ବି କହିପାରସୁଁ। ତ ଆମେ ଇଟା ଡାଇରେକ୍ଟ ଇଟାକେ ବାହୁ ଧରୁ। ତ ଇନା କାଣା ହେବା? ବର୍ଗଚିତ୍ରର କ୍ଷେତ୍ରଫଳ ସୂତ୍ର ବାହୁ ଗୁଣନ ବାହୁ ହେଇଯିବା। ଯେନ୍ତା ଆୟତଚିତ୍ରରେ ଦୈର୍ଘ୍ୟ ଗୁଣନ ପ୍ରସ୍ଥ ହଉଥିଲା, ତ ଇଟା ଯଦି ବାହୁ ହେଲା, ଇଟା ବାହୁ ହେଲା, ବାହୁ ଗୁଣନ ବାହୁ ହେଇଯିବା। ତ ଇନା ବାହୁର କାଣା ହେଇଯିବା? ବାହୁର ତାର ବର୍ଗ ହେଇଯିବା, ବାହୁର ବର୍ଗ ହେଇଯିବା। ଭାବି ନଉନ୍, ଆମକେ କାଣା କରିଛେ? କ୍ଷେତ୍ରଫଳ ଦେଇଛେ ଆର୍ ବାହୁ ବାହାର କରବାର ଅଛି। ତ ପହଲା ଇଟା ସୂତ୍ର ହେ, ପହଲାଟା କ୍ଷେତ୍ରଫଳ ସୂତ୍ର, ବାହୁ ଗୁଣନ ବାହୁ। 2 ନମ୍ବର ସୂତ୍ର ଆପଣ ମାନକେ ମାଗିଛେ, ବାହୁର ଦୈର୍ଘ୍ୟ କେତେ ହେବା ଯେ ମାଗିଛେ। ତ ବାହୁର ଦୈର୍ଘ୍ୟ ଆମେ କେତେବେଲେ ବାହାର କରି ପାରମା? କ୍ଷେତ୍ରଫଳ ଦିଆ ହେଇଥିବା, କ୍ଷେତ୍ରଫଳ, ଆର୍ କ୍ଷେତ୍ରଫଳର କାଣା କରିଦେମା ଆମେ? ସ୍କୋୟାର ରୁଟ୍ କରିଦେମା। କ୍ଷେତ୍ରଫଳର ସ୍କୋୟାର ରୁଟ୍ କରିଦେମା। ସ୍କୋୟାର ରୁଟ୍ ବେଲେ ତାର ଅର୍ଥ ଯଦି କ୍ଷେତ୍ରଫଳ 25 ଦେଇଛେ, 25ର ସ୍କୋୟାର ରୁଟ୍ କର୍ମା ବେଲେ ଇଟାକେ 25 କେନ୍ତାରେ ବନିଛେ? 5 ଗୁଣନ 5ରୁ ବନିଛେ, 25ଟା 5 ପଞ୍ଚା 25 ବନିଛେ। ତ ସ୍କୋୟାର ରୁଟ୍ରୁ ଯେତେବେଲେ ବାହାରସି, ଗୁଟେ ନ ବାହାରସି, ବେଲେ ଖାଲି ତାର ଅର୍ଥ 5 ଏକା ବାହାରିବା। ତ ତାର ଅର୍ଥ ଇଟା ହଉଛେ ସେ ବାହୁ। ଯଦି କ୍ଷେତ୍ରଫଳ 25 ଦେଇଛେ, ବେଲେ ବାହୁ କେତେ ବାହାରିବା? 5 ସେଣ୍ଟିମିଟର ହଉ କିମ୍ବା 5 ମିଟର ହେଇକରି ବାହାରିବା। ଇଟା ମୁଇଁ ଗୁଟେ ଛୋଟ ଏକ୍ଜାମ୍ପଲଟେ ଆପଣକେ ଦେଇଦେନି। ତ ଆପଣମାନେ ସୋର ରଖବେ, ବର୍ଗକ୍ଷେତ୍ରର କ୍ଷେତ୍ରଫଳ ବାହୁ ଗୁଣନ ବାହୁ ହେସି ବା ବାହୁର ସ୍କୋୟାର କହେମା। ଆର୍ ଯଦି ଆମକେ ବାହୁର ଦୈର୍ଘ୍ୟ ମାଗିଛେ, କ୍ଷେତ୍ରଫଳ ଦେଇଛେ, ତ କ୍ଷେତ୍ରଫଳର ଆମେ ସ୍କୋୟାର ରୁଟ୍ କରିଦେମା ବେଲେ ଯେନ୍ଟା ବାହାରିବା ଇନେ ତଲେ ସେଟା ହେଇଯିବା ବାହୁର ଦୈର୍ଘ୍ୟ। ଆସୁନ୍ ଆମେ କ୍ଷେତ୍ରଫଳ ସୂତ୍ରକେ ଗୁଟେ ଉଦାହରଣରୁ ଭଲସେ ବୁଝମା। ଦେଖୁନ୍, ଗୋଟିଏ ଆୟତକ୍ଷେତ୍ରର ଦୈର୍ଘ୍ୟ ଦେଇଛେ 8 ସେମି, ପ୍ରସ୍ଥ ଦେଇଛେ 6 ସେମି। ତ ଇହାଦେ ଆମକେ କ୍ଷେତ୍ରଫଳ ବାହାର କରବାର ଅଛେ। କ୍ଷେତ୍ରଫଳ କାହାର ବାହାର କରବାର ଅଛେ? ଆୟତକ୍ଷେତ୍ରର। ତ ଆୟତକ୍ଷେତ୍ରର କ୍ଷେତ୍ରଫଳ ସୂତ୍ର କାଣା ହେସି ଆପଣମାନେ ଜାନିଛନ୍। ଦୈର୍ଘ୍ୟ ବେଲେ ଇଟା, ଯେନ୍ଟା କି 8 ସେଣ୍ଟିମିଟର ଦେଇଛେ, ଆଉ ଇଟା ପ୍ରସ୍ଥ ଦେଇଛେ 6 ସେଣ୍ଟିମିଟର। ତ କ୍ଷେତ୍ରଫଳର ସୂତ୍ର କାଣା ହେସି? କ୍ଷେତ୍ରଫଳର ସୂତ୍ର ହେସି ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଆମେ ଇହାଦେ ଜଷ୍ଟ ପଢ଼ିଛୁଁ। ତ ଦୈର୍ଘ୍ୟ କେତେ ସେଣ୍ଟିମିଟର ଅଛେ? ଦେଖୁନ୍, 8 ସେଣ୍ଟିମିଟର, ତ ଇନେ ଲେଖମି 8 ସେମି ଗୁଣନ ପ୍ରସ୍ଥ କେତେ ସେଣ୍ଟିମିଟର ଅଛେ? ପ୍ରସ୍ଥ 6 ସେଣ୍ଟିମିଟର ଅଛେ, ତ ଇନେ ଲେଖମି 6 ସେମି। ତ ଯେତେବେଲେ ଆମେ ଗୁଣନ କର୍ମା, 8 ଶୂନ୍ୟ 48, ଆର୍ ଆପଣମାନେ ମୁଇଁ କହିଥିନି ଯେ ଇନେ କାଣା କରବେ, ବର୍ଗ ଏକକ ଲେଖବାର୍ ନି ଭୁଲବେ। ତ 48 ବର୍ଗ ଏକକ ନେଇ, ଏକକ ବେଲେ ତାର ଅର୍ଥ ଇନେ ସେମି ଆସବା କି ମିଟର ଆସବା, ଜାଣା ଥିବା, ସେମି ଥିବା ହେଲେ ସେମି ଆସବା। ତ 48 ବର୍ଗ ସେମି ହେଇଯିବା ଆମର୍ ଆନ୍ସର। ତ ଦେଖୁନ୍, ଗୁଟେ ଆୟତକ୍ଷେତ୍ରର ଦୈର୍ଘ୍ୟ 8 ସେମି ଆର୍ ପ୍ରସ୍ଥ 6 ସେମି ଦେଇଥିବା, ତାର କ୍ଷେତ୍ରଫଳ କେନ୍ତାରେ ବାହାର କର୍ମା? ଦୈର୍ଘ୍ୟ ଗୁଣନ ପ୍ରସ୍ଥ, ଏଇଟା କ୍ଷେତ୍ରଫଳର ସୂତ୍ର। ତାପରେ ଭ୍ୟାଲୁ ମାନେ ପୁଟ୍ କର୍ମା, 8 ଶୂନ 48 ବର୍ଗ ସେମି ହେଇଯିବା ଆମର ଉତ୍ତର। ଆସୁନ୍ ଆମେ ଉଦାହରଣ 2 କାଣା କହୁଛେ ଯେ ଦେଖମା। ଗୋଟିଏ ବର୍ଗାକୃତି ବିଶିଷ୍ଟ କ୍ଷେତ୍ରର ପ୍ରତ୍ୟେକ ବାହୁର ଦୈର୍ଘ୍ୟ 6 ସେଣ୍ଟିମିଟର ହେଲେ ଏହି କ୍ଷେତ୍ରର କ୍ଷେତ୍ରଫଳ ଆମକେ ବାହାର କରବାର ଅଛେ। ତ ଏନେ ବର୍ଗାକୃତି ବୋଲଛେ ବେଲେ ବର୍ଗଚିତ୍ରର ଆପଣମାନେ ଜାନିଛନ୍ ପ୍ରତ୍ୟେକ ବାହୁର ଦୈର୍ଘ୍ୟ ସମାନ ହେସି, ଯେ କୌଣସି ବାହୁ ନେଇଗଲେ ବି ଚଲବା, ଯେନ୍ଟା କି ଅଲରେଡି ସେ ଦେଇ ଦେଇଛେ। ପ୍ରତ୍ୟେକ ବାହୁର ଦୈର୍ଘ୍ୟ 6 ସେଣ୍ଟିମିଟର ବୋଲଛେ। ବୋଲେ ବର୍ଗଚିତ୍ରର କ୍ଷେତ୍ରଫଳ ସୂତ୍ର ଆମକେ ଜାନବାର ପଡ଼ବା, ଯେହେତୁ କ୍ଷେତ୍ରଫଳ ଏକା ମାଗିଛେ। ତ କ୍ଷେତ୍ରଫଳ ସୂତ୍ର କାଣା ହେସି? କ୍ଷେତ୍ରଫଳ ବାହୁ ଗୁଣନ ବାହୁ, ବୋଲେ ବାହୁର ଦୈର୍ଘ୍ୟ ଗୁଣନ ବାହୁର ଦୈର୍ଘ୍ୟ ହେସି। ସେଥିର୍ଲାଗି ବାହୁ ଗୁଣନ ବାହୁ କହିପାରମି ବା ବାହୁର ସ୍କୋୟାର ବି କହିଲେ ବି ଚଲବା। ତ ବାହୁ କେତେ ହେଲା? 6 ସେଣ୍ଟିମିଟର। ଇ ବାହୁ 6 ସେଣ୍ଟିମିଟର, ଇ ବାହୁ 6, ଇ ବାହୁ 6, ଇ ବାହୁ 6, ଯେହେତୁ ସବୁ ପ୍ରତ୍ୟେକ ବାହୁ ସମାନ ହେସି, ତ 6 ଶୂନ 36 ମୁଇଁ କରିପାରମି, 6 ଶୂନ 36। ଆର୍ ଗୁଟେ ଏଇଟା ଜିନିଷ ଲେଖବାର୍ ନି ଭୁଲବେ ଯେ ବର୍ଗ ସେମି ବା ବର୍ଗ ମିଟର ବା କାଣା, ଯେ କୌଣସି ବି ଜିନିଷ। ଇନେ ସେମି ଦିଆ ହେଇଛେ ବୋଲେ ଇନେ ବି ସେମି ଏକା ହେବା, କିନ୍ତୁ ବର୍ଗ ଲେଖବାଟା ନି ଭୁଲବେ। ତ 6 ଶୂନ 36 ବର୍ଗ ସେମି ହେଇଯିବା। କ୍ଷେତ୍ରଫଳ ବାହାର କରବାର ଅଛି ବୋଲେ ଆମକେ ଟିକେ ସୂତ୍ରକେ ଜାନବାର ପଡ଼ବା ଭଲସେ, ତାପରେ ଯାଇ ଆମେ ବାହାର କରି ପାରମା। ଯଦି ଆପଣ ମାନକେ ଆମର ପଢ଼ାବାଟା ଭଲ୍ ଲାଗୁଛେ ବୋଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ତ ଆପଣ ମାନେ ଯଦି ପାର୍ଟ 1, ପାର୍ଟ 2 ଇଟା ମାନେ ନି ଦେଖି, ଯେନ୍ଟା କି ଅନୁପାତ, ସମାନୁପାତର କିମ୍ବା ଶତକଡ଼ାର, ଇଟା ମାନେ ନି ଦେଖି ବୋଲେ ଆପଣ ମାନେ ଦେଖିନୁନ୍, ସେ ଭିଡ଼ିଓ ମାନେ ଆପଣ ମାନକେ ଆଉ ବହୁତ ଭଲ୍ ଲାଗ୍ବା।